अनेकता में एकता ही हमारी शान है, इसीलिए मेरा भारत महान है। Hello friends, good morning. ବଡ଼ ମାନକୁ ମୋର୍ ନମସ୍କାର, ସାନ ମାନକୁ ମୋର୍ ବହୁତ ସାରା ସ୍ନେହ। ଆଜି ମୁଇଁ ଏଇଟା ଗାଡ଼ିରୁ ଷ୍ଟାର୍ଟ କରୁଛେଁ, ଏଇଟା ବାହାରକେ ଟିକେ ଯାଉଛେଁ, ବାହାରକେ ମାନେ ପାର୍ଲର ଟିକେ ଯାଉଛେଁ। ମୁଇଁ ଆର ଥର କହିଥିଲି ନା, ମୋର୍ ମାଉସୀ ଶାଶୁର ପାର୍ଲର ଅଛେ, ସେନକେ ଘରୁଆ ଏନ୍ତା ତ ହେଥିର୍ଲାଗି ଯାଉଛୁଁ। ବହୁତ ଦିନ ହେଲା ନାଇଁ ଯାଇଥାଇ, ହେଥିର୍ଲାଗି। ବହୁତ ବର୍ଷା ହଉଛେ ଦେଖୁନ୍। ବର୍ଷାରେ ଏଇଟା ତିନି ଜଣ ଯିମୁ ଯେ ଆମେ ଦୁଇ ଜଣ ପହଲା ଯାଉଛୁଁ, ଆଉ ସାନଟା ଫେର୍ ଆସ୍ବା। ଏବେ 2 ବଜେ ସବୁ ଇନ ବନ୍ଦ ହେଇଯାଉଛେ ତ, ହେଥିର୍ ଲାଗି ମୁଇଁ ପାର୍ଲର ଯାଉଛେଁ, ଫେର୍ କଥା ହେବି। ଦେଖୁନ୍, ବର୍ଷା ହଉଛେ। ମୋର୍ ଭଉଣୀ ଆସୁଛେ ହାଡୁ ଉତରିକିନା। ଚାଲୁନ୍ ଯିମା। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଏଇଟା ସରଲାନ, ଯାଉଛୁଁ। ଦେଖୁନ୍, ସାଥୀ ପୁନ୍ ଫୁନ୍ ସଭେ ଏସେ ଦେଖ ରେ, ହାଏ କର। ଆଉ ସରଲାନ, ଲେଟ୍ ହେଇଗଲା ଟିକେ, ଯାଉଛୁଁ ଏବେ ଘରକେ ଫିରୁଛୁଁ। ଆଇଲା ବେଲେ ଦେଖେଇଥିଲି ଆପଣଙ୍କୁ, ଘରକେ ପହଞ୍ଚିକିନା ଫେର୍ କଥା ହଉଛେଁ। ଏଟା ମୋର୍ ନାନୀ ଜୁଇଁ ଦେଖୁନ୍, ଆଜି ମୋର୍ ଜୁଇଁର ବାର୍ଥଡେ। ହ୍ୟାପି ବାର୍ଥଡେ ଜୁଇଁ। ବଲାଙ୍ଗୀରରେ ରହେସନ୍ ସେ। ଦେଖୁନ୍, ଏଟା ସ୍କୁଲ ମାନକୁ ଆଜି ଇଣ୍ଡିପେଣ୍ଡେନ୍ସ ଡେ କେନ୍ତା ବିନା ଛୁଆ ମାନକର୍ ଥି ମନଉଛନ୍। ଗଭର୍ନମେଣ୍ଟ ଆଡ଼ୁ ଅର୍ଡର ଆଇଥିଲା, ଦୂରେ ଦୂରେ ଠିଆ ଉଠିକିନା ସମସ୍ତେ ପତାକା ଉତ୍ତୋଳନ କରିଛନ୍। ଦେଖୁନ୍, ଇ ଛୁଆଟା ମୋର୍ ଭଉଣୀର, ତାଙ୍କର୍ ଟିଚରର ନାତୁଣୀ। ଇଣ୍ଡିପେଣ୍ଡେନ୍ସ ଡେ ଦିନ ସେ ବି ଥିମ୍ ଫଟୋଗ୍ରାଫି ଆଜିକାଲି ଯେନ୍ ନାଇଁ ଉଠଉଛନ୍, ତାଙ୍କର୍ ମା ଏଟା କେତେ ସୁନ୍ଦର ଆକାରରେ ଫଟୋ ଉଠେଇଛନ୍। ଦେଖୁନ୍, ଛୁଆଟା କେତେ ଛୋଟ ଛୁଆ, କେତେ କୁନି ଛୁଆଟେ, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ସୋନିକା ମିଶ୍ର, କ୍ଲାସ୍ 5ର ଷ୍ଟୁଡେଣ୍ଟ ଏଟା। ଏଟା ମୋର୍ ଭଉଣୀର ସାଙ୍ଗର ଝିଅ। କେତେ ସୁନ୍ଦର ଡ୍ୟାନ୍ସ କରବା ଦେଖୁନ୍। କାଲି ଇ ଡାନ୍ସଟା, ଇ ଭିଡିଓଟା ଅପଲୋଡ ହେଇ ସାରିଥିଲାନ, ବଟ୍ ଆଜ୍ ସକାଳୁ ଦେଖିଲା ବେଳେ ଏଥିରେ କପିରାଇଟ୍ ଥିଲା। ଆମେ ତାକେ ଫିର୍ ଡିଲିଟ୍ କରିକିରି ଆଉ ଥରେ ଏଡିଟିଂ କରିକି ଦେଇ ପଡୁଛେ। ସରି ସୋନିକା ବେଟା, ତୋର୍ ପୁରା ଗୀତଟା ମୁଇଁ ଦେଇ ନାଇଁ ପାରିଲି, କପିରାଇଟ୍ ପଳେଇ ଆସିଥିଲା। ଆଉ ଯେତ୍କି ହେଲା ମୁଇଁ ତାକେ ଏଡିଟିଂ କରିକିରି ଆଉ ଥରେ ସେଟ୍ କରିକିରି ଦେଇଛେଁ। ଆଶା କରୁଛେଁ ଆପଣମାନକେ ନିଶ୍ଚୟ ଭଲ୍ ଲାଗ୍ବା। ଛୋଟ୍ ଝିଅଟା କେତେ ସୁନ୍ଦର ଭାବରେ ଡାନ୍ସ କରିଛେ। ଆଉ ନେକ୍ସଟ ଟାଇମ୍ ତାର ଆଉ ଗୋଟେ ଡାନ୍ସ କେବେ ଯଦି ହେବା ସମ୍ଭବ, ତାହେଲେ ମୁଇଁ ନିଶ୍ଚିତ ଭାବରେ ଆପଣମାନଙ୍କୁ ଦେବି, ଦେଖାବି, ଦେଖିବେ ଆପଣମାନେ। ବହୁତ ହି ଭଲ୍ ଡାନ୍ସ କରସି ସେ। ହେଥିଲାଗି ଆପଣମାନଙ୍କର ସାମ୍ନାକେ ତାକେ ଆଣଲି। ଆପ୍ରିସିଏଟ୍ କରବେ ତାକେ ଆପଣମାନେ ସମସ୍ତେ। Thank you. मेरे देश की धरती पर कई वीर सपूत हुए, जिन्होंने देश की आन, बान और शान के लिए अपने प्राणों का बलिदान दे दिया। परंतु नारी शक्ति भी इस लड़ाई में कहीं पीछे नहीं रही। मेरे देश ने कई ऐसी वीरांगनाएं भी पाईं, जिनकी शौर्य गाथा अमर बन गई। उनमें से एक नारी शक्ति की गौरवशाली कहानी है, जिन्होंने आज़ादी की ज्योत जगाई। उनके लिए यह कहावत समर्पित है। दूर फिरंगी को करने की उसने मन में ठानी थी। खूब लड़ी मर्दानी, वो तो झांसी वाली रानी थी। खूब लड़ी मर्दानी, वो तो झांसी वाली रानी थी। ଦେଖୁନ୍, ଏଟା ମୋର୍ ଭଉଣୀର ସାଙ୍ଗ, ମୋର୍ ସବସ୍କ୍ରାଇବର ଝିଅ। କେତେ ସୁନ୍ଦର ଫଟୋ ଉଠଉଛେ ଆଉ କେତେ ସୁନ୍ଦର କହେବା, ଶୁନୁନ୍। I am Vaibhavi Mishra. I study class 2. Okay. Today is our Independence Day because on this day, our India get freedom. This rule. Happy Independence Day. ଦେଖୁନ୍, ଛୋଟ୍ ଛୋଟ୍ ଛୁଆମାନେ ବି ଲକଡାଉନରେ ଘରେ ଥାଇକିନା କେତେ ସୁନ୍ଦର ଇଣ୍ଡିପେଣ୍ଡେନ୍ସ ଡେ ମନେଇଛନ୍। ଚାଲୁନ୍ ଦେଖମା, ଇ ଝିଅର ନିଜର ମୁହଁନୁ ତାର୍ ନାଁ ଶୁନମା। My name is Ahana Anvesha Behera. I love India. On Independence Day, people sing the national anthem and hoist the national flag. Jai Hind. ଦେଖୁନ୍, ଏଟା ଇଜିର ଫ୍ୟାମିଲି, ତାଙ୍କର୍ ନିଜର୍ ଛାତ ଉପରେ ଇଣ୍ଡିପେଣ୍ଡେନ୍ସ ଡେ କେତେ ସୁନ୍ଦର ମନେଇଛନ୍, ତାଙ୍କର୍ ଝିଅକେ ଶିଖାବାର୍ ଲାଗି। ଦେଖୁନ୍, ତାଙ୍କର୍ ଝିଅ କେନ୍ତା ଗୀତ ଗାଉଛେ। ऐ वतन मेरे वतन, ऐ वतन, वतन मेरी आवाज़ रह तू, मैं जहाँ रहूँ जहाँ मेरे याद रह तू। ऐ वतन मेरे वतन, तू ही मेरी मंजिल है, पहचान तुझी से, तू ही मेरी मंजिल है, पहचान तुझी से, पहुँचूँ मैं जहाँ भी मेरी बुनियाद रहे तू, पहुँचूँ मैं जहाँ भी मेरी बुनियाद रहे तू। ऐ वतन मेरे वतन, ऐ वतन, वतन मेरे आबाद रहे तू, मैं जहाँ रहूँ जहाँ में याद रहे तू। ऐ वतन मेरे वतन, ऐ वतन मेरे वतन, ऐ वतन मेरे वतन। जय हिंद। ଦେଖୁନ୍, ଏଟା ଆମର୍ ରିଲେଟିଭ୍ ବି ଆନ୍ ଆଉ ମୋର୍ ସବସ୍କ୍ରାଇବର୍ ବି ଆନ୍, ତାଙ୍କର୍ ପୁଅ ସେ କୃଷ୍ଣ ବି ବନିଥିଲା। ଆଉ ଏଟା ଦେଖୁନ୍, ଦେଶଭକ୍ତିର୍ ଲାଗି ସେ ଫୌଜି ବି ବନିଛେ। ଦେଖୁନ୍, ସବକୁ ଗୁଟେ ଗୁଟେ ଶିକ୍ଷା ମିଲବାର୍ କଥା, ସମସ୍ତେ ଜାଣବାର୍ କଥା, ଛୁଆମାନେ ବି ଆମର୍। ଦେଖୁନ୍, ଏଟା ମୋର୍ ସବସ୍କ୍ରାଇବର୍ ବି ଆନ୍ ଆଉ ମୋନାଲିସା ତାଙ୍କର୍ ନାଁ, ଆଉ ମୋର୍ ଭଉଣୀର ସାଙ୍ଗ ବି, ତାଙ୍କର୍ ପୁଅ ସାଙ୍ଗେ ସେ ଇଣ୍ଡିପେଣ୍ଡେନ୍ସ ଡେ ମନେଇଛନ୍। ଆଉ ଏଟା ସ୍ମିତା ବି ଅଛେ ସାଙ୍ଗେ, ଏକା ସାଙ୍ଗେ ଅଛନ୍। ଆଉ ଏଟା ସିମରନ୍‌କେ ଦେଖୁନ୍, ଏମାନେ ସମସ୍ତେ ଘରେ ଘରେ ଯିଏ ଯେନ୍ତା ମନେଇଛନ୍। ଆଉ କଲରଫୁଲ୍ ହେଇକିନା ଫଟୋ ମାନେ ଦେଇଛନ୍ ଏଟା ମତେ, ତାଙ୍କର୍ ପୁଅ ଝିଅ। ଏଟା ସିମରନ୍‌ର। ଏଟା ଦେଖୁନ୍ ଅମ୍ବିକା, ସେ ତାଙ୍କର୍ ଗାଁ ଥି ସେମାନେ ବି ଇଣ୍ଡିପେଣ୍ଡେନ୍ସ ଡେ ନିଜେ ନିଜେ ମନେଇଛନ୍। ତାଙ୍କର୍ ଶାଢ଼ୀଟା ଦେଖୁନ୍, ଏତ୍କି ସୁନ୍ଦର ଲାଗୁଛେ, ପୁରା ଆମର୍ ଜାତୀୟ ପତାକା ହେନ୍ତା କାଣା, ହେଇ କଲର୍‌ର ପୁରା ହେନ୍ତା, ଏତେ ସୁନ୍ଦର ଲାଗଲା ନି କହୁନ୍। ଏ ତାଙ୍କର୍ ଗାଁ ଥି ଇଟା ତାଙ୍କର୍ ଫ୍ୟାକ୍ଟ୍ରି ଅଛେ, ସେନେ ମନେଇଛନ୍। ଆଉ ଇଟା ଦେଖୁନ୍, ଇଟଲି କରିଛେ, କଲରଫୁଲ୍ ଦେଖୁନ୍, ପୁରା ଜାତୀୟ ପତାକା ଏନ୍ତା ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଇଟା ମୋର୍ ଭଉଣୀର ଟିଚର୍, ତାଙ୍କର୍ ଝିଅ, ସେ ବି ପତାକା ଧରିକି କେତେ ସୁନ୍ଦର ଫଟୋ ଉଠେଇଛନ୍ କହୁନ୍ ତ, କେତେ ସୁନ୍ଦର ଲାଗୁଛେ। ଇଟା ଦେଖୁନ୍, ମୋର୍ ଭଉଣୀର ସାଙ୍ଗ ସ୍ନେହା, ସମସ୍ତେ ଫଟୋ ଉଠେଇ ଉଠେଇ ପଠେଇଛନ୍। ଆଉ ଏଟା ଦେଖୁନ୍, ଏଟା ଜସି, ଆଉ ସେ ବି ସମସ୍ତେ ଘରେ ଥାଇକିନା ବି ଇଣ୍ଡିପେଣ୍ଡେନ୍ସ ଡେ ଲାଗି ଘରେ ଥାଇକିନା ବି ଆଜିକାଲି ଲକଡାଉନ୍ ଲାଗି ସମସ୍ତେ ଫଟୋ ଉଠେଇକିରି ପଠେଇଛନ୍। ଚାଲୁନ୍, ପନିର ମଟର ଆଳୁ ସବଜି ରାନ୍ଧମା। ପହଲା ମଟରକେ ନୁଣ ଟିକେ ଦେଇକିନା କଡ଼େଇରେ ପାଣି ଦେଇକିନା ସିଝେଇ ଦେମା। ବହୁତ ଇଜି ଏ, ସମସ୍ତେ ଜାଣବେ, ବହୁତ ଇଜି ଏ। ଘରେ କରବେ, ହଠାତ୍ ଭଲ୍ ଲାଗ୍ସି ଇଟା ବି କଲେ। ତାପରେ କଢ଼େଇ ବସାମା, କଢ଼େଇରେ ତେଲ ଟିକେ ଦେଇଦେମା, ସୁରଷ ତେଲ ମୁଇଁ ଦେଇଛେଁ। ସେଥିରେ ତେଜ୍ ପତ୍ର ଦେମା, ଆଉ ଦେଖୁନ୍, ଗରମ ମସଲା ଟିକେ ଦେଇଛେଁ, ଇଲାଇଚି, ଡାଲଚିନି, ଆଉ ବଡ଼ ବଡ଼ ପିଆଜ କାଟିକରି ମୁଇଁ ଦେଇ ଦେଇଛେଁ ସେଥିରେ। ଆଉ ପିଆଜକେ ବେଶୀ ଲାଲ୍ କରି ନାଇଁ ଭାଜୁ, କମ୍ ହାଲକା ଲାଲ୍ କର୍ମା, କାଏଁ ଯେ କି ତାକେ ଫେର୍ ଗ୍ରାଇଣ୍ଡିଙ୍ଗ କରବାର୍ ଅଛେ, ହେଥିର୍ ଲାଗି। ଆଉ ସେଥିରେ ମୁଇଁ ଧନିଆ ଟିକେ ଦଉଛେଁ, ଦେଖୁନ୍, ଧନିଆ ଦଉଛେଁ, ଆଉ ସେଥିରେ ଜିରା ବି ଟିକେ ଦେମି। ଧନିଆ ବି ଟିକେ ହାଲକା ଭାଜି ହେଇଯାଉଛେ। ଆଉ ସେଥିରେ ଟମାଟୋ ବି ପକାମା। ଦେଖୁନ୍, ଟମାଟୋ ବି ପକେଇଦେଲି, ଜିରା, ଟମାଟୋ ସବୁ ପକେଇ ଦେଇଛେଁ ସେଥିରେ। ଟମାଟୋ ଦେଇ ଦେଇକିନା ତାକେ ଟିକେ କର୍ ହାଲକା ଭାଜି ଦେମା। ମୁଇଁ ଯେତେବେଲେ ଭଏସ୍ ଦଉଛେଁ, ଯେତେ କବାଟ ବନ୍ଦ କଲେ ବି ବାହାର ଆଡ଼ୁ ରଡ଼ା କେଲା ଆବାଜ ଶୁଭୁଛେ, ଟିକେ ଇଗ୍ନୋର କରବେ। ଦେଖୁନ୍, ମୁଇଁ ପେଷ୍ଟ କରିଦେଇଛେଁ, ଆଉ ଗୁଟେ କଢ଼େଇରେ ତେଲ ଦେଇ ଦେଇଛେଁ, ଆଉ ସେଥିରେ ଅଦା ଆଉ ରସୁଣ ପେଷ୍ଟକେ ଦେମା କହୁନ୍ ତ। ମୁଇଁ ଆଉ ପେଷ୍ଟ କରବାଟା ଆପଣଙ୍କୁ ନାଇଁ ଦେଖେଇନ। ଅଦା ଆଉ ରସୁଣ ପେଷ୍ଟ ତେଲ ଥି ଦେମା ସେଥିରେ। ତେଲ ଦେଖୁନ୍ ତାତି ଆଏଲାନ। ହେଥିରେ ମୁଇଁ ହଲ୍ଦି ଟିକେ ପକେଇଦେଲି। ତେଲ ଥି ହଲ୍ଦି ପକାଲେ କଲର୍ ଭଲ୍ ଆଏସି, ହେଥିର୍ ଲଙ୍କା ଗୁଣ୍ଡ ଆଉ ହଲ୍ଦିକେ ମୁଇଁ ଆଘରୁ ପକେଇଦେଲି। ଆଉ ସେ ଅଦା ରସୁଣ ପେଷ୍ଟକେ ଦେଇଦେଲି। ଆଉ ପେଷ୍ଟ ଦେଲା ପରେ ଯେନ୍ ଟମାଟୋ ପିଆଜ ପେଷ୍ଟ ନାଇଁ ଦେଇଥିଲା, ହେଟାକେ ବି ଏକା ସାଙ୍ଗେ ଦେଇଦେମା ଆଉ ଭାଜ୍ମା ସେଟାକେ। ଦେଖୁନ୍, ଭଲସେ ଭାଜ୍ମା ଆଉ ଲୁଣ ଦେଇଦେମା। ଦେଖୁନ୍, କେତେ ସୁନ୍ଦର ଭାଜି ହେଇ ଆଇଲାନ। ବହୁତ ଇଜି ଏ କହୁନ୍ ତ। ଆଉ ମୋର୍ ପାଖେ ପନିର୍ ମସଲା ଟିକେ ଥିଲା, ଆପଣଙ୍କ ପାଖେ ସବଜି ମସଲା ଥାଉ କି ମିଟ୍ ମସଲା ଥାଉ, ଯେନ୍ଟା ଦେଲେ ବି ଭଲ୍ ଲାଗ୍ବା ଟେଷ୍ଟ, ହେନ୍ତା ଖରାପ ନାଇଁ ଲାଗେ। ଆଉ ତାପରେ ମଟର୍କେ ମୁଇଁ ଯେନ୍ଟା ସିଝେଇଥିଲି, ଦେଇଦେଲି ସେଟାକେ, ଆଉ ତାକେ ଘାଣ୍ଟି ଦେଲି। ମଟର୍କେ ଘାଣ୍ଟି ଦେଲି। ଆଉ ପନିର୍କେ ବି କାଟିକି ରଖିଥିଲି ମୁଇଁ, ଟିକେ ଏଟା ସିଝିଛେ ତ ବୋଇଲେ ଟିକେ ହାଲକା ସେ ଆଲୁକେ ହାତ ଥି ଟିକେ ଟିକେ ଦଳି ଦେମା, ଚିଟକି ଦେମା କହୁନ୍ ତ। ମୁଇଁ କାଟି ବି ଦେଇଛେଁ, ଟିକେ ଟିକେ ଚିଟକି ବି ଦେଇଛେଁ, ଆଉ ମିଶେଇ ଦେମା ତାପରେ ସେଥିରେ। ଦେଖୁନ୍, ସେଥିରେ ମିଶେଇ ଦେମା ଆଉ ଭଲସେ ଘାଣ୍ଟି ଦେମା ତାକେ। ଦେଖୁନ୍, କେତେ ମସଲା ତ ଭାଜି ହେଇଥିଲା ନ। ଆଉ ପନିର୍କେ ମୁଇଁ କାଁ କରିଥିଲି କି ସିଝେଇ ଦେଇଥିଲି ପାଣିରେ, ପାଣିରେ ଟିକେ ସିଝେଇ ଦେଇଥିଲି, ହେତ୍କି ଖଣ ଖଣ ନାଇଁ ହୁଏ, ହେଥିର୍ ଲାଗି ମୁଇଁ ସିଝେଇ ଦେଇଥିଲି, ଭାଜି ନାଇଁ। କେତେ ତେଲ୍ ତେଲ୍ କରବେ ବୋଲି ମୁଇଁ ଆଉ ନାଇଁ ଭାଜି। ଆପଣମାନେ ଚାହିଁଲେ ଛାନିକିନା ବି ଏଥିରେ ପକେଇ ପାରବେ। ଆଉ ଯେତେ ଆପଣଙ୍କୁ ଗ୍ରେଭି ଦରକାର ପାଣି, ହେତ୍କି ପାଣି ଦେଇକିନା ଫୁଟାବେ। ଦେଖୁନ୍, ହେତ୍କି ପାଣି ଦେଇକିନା ମୁଇଁ ଏଇଟା ଫୁଟେଇ ଦେଇଛେଁ। ଦେଖୁନ୍, ଆଜି ଇଣ୍ଡିପେଣ୍ଡେନ୍ସ ଡେ ଲାଗି ମୋର୍ ଭଉଣୀ ଏଇଟା କଲର୍ କରୁଛେ। କଲର୍ ମାନେ ବର୍ଷା ମାସେ ରହି ରହି ନା ଟିକେ ଢେଣା ଢେଣା ହେଇଯାଏସି। ଦେଖବେ, ବହୁତଟେ କଲର୍ କିଣା ହେସି ଆମର୍, ପୁରା କାର୍ତ୍ତିକ ମାସ କିଣା ହେସି ଯେ ବର୍ଷ ଯାକ ଯେତେଲେ ଯେନ୍ ଝୁଣ୍ଟି ପଡ଼୍ସି ସବୁଥିରେ ଦିଆ ହେସି। ଦେଖୁନ୍, ଜାତୀୟ ପତାକା ବନଉଛେ। ଆପଣମାନେ ଚାହିଁଲେ ଏନ୍ତା କରି ବନେଇ ପାରବେ। ଏନ୍ତା ଚାହା ଛନାଥି ଦେବେ ବୋଲେ ଆଉ ଡ୍ରଇଂ କାଟିଦେବେ ବୋଲେ ବହୁତ ଇଜିରେ ହେଇଯାଏସି। ଯେନ୍ ମାନେ ଭଲସେ ନାଇଁ ବି ଜାନୁଥିବେ କରି, ସେମାନେ ବି ଇଜିଲି କରି ପକାବେ। ମୁଇଁ କହିଛେଁ, ଯେନ୍ ମାନେ ଯଦି କିଛି ଶିଖବାର୍ ଲାଗି ଚାହେଁବେ ବୋଲେ ପଚରାବେ ମୁର୍ଜ ବିଷୟରେ। ଯେନ୍ଟା ଇ ଲୋକର୍ ଆଇଡ଼ିଆ ଥିବା କି ମୋର୍ ଭଉଣୀର ଆଇଡ଼ିଆ ଥିବା, ସେ ଦେଇପାରବା। ଦେଖୁନ୍, ଚାମଚ ଗୁଟେ ଧରିକିନା ତାକେ ଏନ୍ତା ହାଲକା ହାଲକା ଏନ୍ତା ଉପରକେ ଟେକିଦେମା। ଆଉ କଣ୍ଟା ଚାମଚ ମାନେ ନାଇଁ ଥିସି, ଚାଉମିନ୍ ଯେନ୍ ଖାଏସନ୍, ସେଥିରେ ଏନ୍ତା ଗାର ଦେଇଦେମା। ଦେଖୁନ୍, ଲଟକି ଲଟକି ଯାଉଛେ, କାଁ ଯେ କି ବର୍ଷା ମାସେ କଲର୍ଟା ରହିକିନା ଟିକେ ମୁଡ଼ା ମୁଡ଼ା ନାଇଁ ହେଇଯାଏସି କେଁ, କଲର୍ ମାନେ ଉଦା ହେଇଯାଏସି, ହେନ୍ତା ଉଦା ଉଦା ହେଇଯାଇଛେ ବର୍ଷା ମାସ ଲାଗି ବୋଲି। ମୁଇଁ କହେଲି ଆଜି କର୍ ରେ ବୋଲି, ଆଜି ମିଠା ଟିକେ କରବାର୍ କଥା କହୁନ୍ ତ, ବୋଲେ ବିଲକୁଲ ଟାଇମ୍ ନାଇଁ ହେଲା। ବୋଲେ ମୁଇଁ କହେଲି ଚିତ୍ର ହେଲେ ଟିକେ କର୍, ଆଉ ମୁର୍ଜ ଟିକେ ପକା ବୋଇଲି ଯେ ଆଜି ଏଇଟା ପକେଇଛେ। ସ୍କୁଲରୁ ଫିରଲା ଆଉ ପାର୍ଲର ଯାଇଥିଲୁ, ଦୁଇପହରେ ଫିରଲା ପରେ ଏଇଟା କରିଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏନ୍ତା ଆପଣମାନେ ବି କରିପାରବେ ଘରେ କି ଯେନ୍ସିଥିରେ ବି, ଯେନ୍ସି ଫଙ୍କସନ୍ ହେଲା, ଚିତ୍ର କରିକିନା ଏନ୍ତା ମୁର୍ଜ ପକାବେ ନା, ବହୁତ ସୁନ୍ଦର ଲାଗ୍ସି। ବାହାରେ ହଉ, ଘର୍ ଭିତରେ ମଝିରେ ହଉ, କି କିଛି ଫଙ୍କସନ୍ ହେଲା, କାଣା ହେଲା, ପକାଲେ ବହୁତ ଭଲ୍ ଲାଗ୍ସି। ଦେଖୁନ୍, ବହୁତ ଇଜିଲି କରି ହେଇଗଲା ଆଉ ସାଙ୍ଗେ ସାଙ୍ଗେ ହେଇଗଲା, ଟାଇମ୍ ନାଇଁ ଲାଗଲା। ଏନ୍ତା କରି ଆପଣମାନେ ବି କରିପାରବେ। ହାତ ଥି ଦେଖୁନ୍ କରିଦଉଛେ, ହାତ ଥି କରିଦେଲେ ବି କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏନ୍ତା କରି ପତାକା ବନେଇଦେବେ। ହାଲକା ହାଲକା ସବୁ ହାତର, ଚାମଚର, ହାତ ସବୁ ନିଜର ଘରେ ଯେନ୍ ଜିନିଷ ଥିସି ହେଥିରେ ଏକା ହେଇଯାଉଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ନାଇଁ ଦେଖିଲେ? ଚାଲୁନ୍, ଆଉ ଗୁଟେ ଫୁଲଟେ କର୍ମା। ତାର୍ ସାଙ୍ଗକେ କଲର୍ ମାନେ ବହୁତଟେ କଲର୍ ଥିଲା, ବହୁତଟେ କଲର୍ କିଣା ହେସି ଡବା ବାଟେ ପୁରା ଆମର୍ କେଜି ବାଟେ କିଣି ଆନସି, ତାକେ ଏତେ ସଉକି ଯେ କଲର୍ ମାନେ ସବୁ। ଦେଖୁନ୍, ଚାମଚ ଥି ଏଇଟା ଏନ୍ତା ଗୋଲ୍ ଗୋଲ୍ କରିଦେବେ। ଏଇଟା ତ ଆପଣମାନେ ଦେଖିକିନା ଶିଖି ପକାବେ, ଏନ୍ତା ଇଜି ଅଛେ। ଦେଖୁନ୍, ଏନ୍ତା କରି ଆଉ କାଠି ଗୁଟେ ଧରବେ ଆଉ ଏନ୍ତା ଏନ୍ତା ଗାର୍ ଗାର୍ ଖିଚିଦେବେ। ଆଉ ତାରପରେ ଧୂପ୍ ଯେନ୍ଟା ଥିବା ଟିକେ ଟିକେ ଗୁଣ୍ଡକେ ଏନ୍ତା ଥୁଇ ଥୁଇ ଦେବେ। ଚାଉଳକେ ବି ଗୁଣ୍ଡ କଲେ ହେବା, କଲର୍ କିନଲେ ବି ହେବା, ଯେନ୍ତା ସୁବିଧା ଆପଣମାନକୁ କରିପାରବେ। ଦେଖୁନ୍, ଗ୍ରୀନ୍ କଲର୍କେ ଫେର୍ ଭିତରେ ଦେଇ ଦଉଛେ, ଏନ୍ତା ଟିକେ ଟିକେ ଏନ୍ତା ଦେଇଦେବେ। ଆଉ ସେଟା ଚାମଚରେ କରିଦେଲା ଦେଖୁନ୍ ହେଟାକେ, ଆଉ କାଠି ଟିକେ କରିକିନା ଇଟାକେ ହାତରେ କରିଦଉଛେ। କେତେ ଇଜି ହେଇଯିବା ଦେଖୁନ୍। ଯେତେବେଲେ କେନ୍ ଫୁଲଟେ ହେଲା କି କେନ୍ ପୂଜାଟେ ହେଲା, ଆଗାଡ଼େ ପକାବାର୍ ଲାଗି ମୁର୍ଜ ସୁବିଧା ହେସି। ଆଉ ଏଟା ଦେଖୁନ୍, ବ୍ଲୁ କଲର୍, ବ୍ଲୁ, ବାଇଗଣୀ ବ୍ଲୁ ଟାଇପ୍ର କହୁନ୍ ତ, ହେନ୍ତାଟା ଏ। ଆଉ ତାକେ ଫୁଲକେ ଆପଣ ଯେନ୍ତାକେ ବି ଡେକୋରେଟ୍ କରିପାରବେ, ଆପଣଙ୍କୁ ଯେନ୍ତା ଇଜି ଲାଗ୍ବା। ଆଉ ଏଟା ମଝି ମଝିରେ ଧୂପଟା ଦେଇ ଦଉଛେ। ଆଉ ତାକେ ଆଉ ଗ୍ରୀନ୍ଟା ଦେଖୁନ୍, ଏ ନାରଙ୍ଗୀ ର ମଝି ମଝିରେ ଏନ୍ତା ଗ୍ରୀନ୍ଟା ଦେଇଦେବେ କଲରଫୁଲ୍ ଲାଗ୍ବାର୍ ଲାଗି। ଆଉ ଚାମଚ ଗୁଟେ ଧରବେ, କଣ୍ଟା ଚାମଚ, ଆଉ ଆଗ୍କେ ଆଗ୍କେ ଘିଚି ଦେବେ ଏନ୍ତା କରି। ଦେଖୁନ୍, ଏନ୍ତା କରି ଉଲ୍ଟେଇ ଉଲ୍ଟେଇ କରି ସବୁଆଡ଼େ ଘିଚି ଦେବେ। ଦେଖୁନ୍, ଫୁଲଟା କେତେ ସୁନ୍ଦର ଲାଗୁଛେ ଦେଖୁନ୍। ଠିକ୍ ଅଛେ, ଆଜିର୍ ବ୍ଲଗ୍ ଏନେ ରଖମା। ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଠିକ୍ ଅଛେ, ରହୁଛେଁ, ବାଏ, ଗୁଡ୍ ନାଇଟ୍।